ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? I Hope ସମସ୍ତେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ତାପରେ ଇଟା ହଉଛେ ସକାଳ ଟାଇମ୍, ଆଉ ମୁଇଁ ଏଖେନ୍ କମ୍ପ୍ୟୁଟର କ୍ଲାସ୍ ବାହାରିଲିନ। ତ ଆପଣମାନକେ ଆଜ୍ ମୁଇଁ ମୋର୍ କମ୍ପ୍ୟୁଟର କ୍ଲାସ୍, ସରି, କମ୍ପ୍ୟୁଟର ସେଣ୍ଟର ଦେଖାବି। ଆଉ ଆପଣମାନେ ଭିଡ଼ିଓକେ ଲାଷ୍ଟ ଯାକର ଦେଖୁଥାନ୍ତୁ, ଏନ୍ଜୟ କରି ଦେଖ। ତାପରେ ଇଟା ହଉଛେ ମୋର୍ ନ୍ୟୁ ଚପଲ, ମୁଇଁ କାଏଲ୍ ଘିନଲି। ଆଜ୍ ମୁଇଁ ଇଟା ପିନ୍ଧିକରା ଯିବି। ତ ହେ ଫ୍ରେଣ୍ଡସ୍, ଆମେ ସାଇକେଲଥି ଅଛେ, ମୋର୍ ସାଇକେଲ। ଆଉ ଏଇଟା ପଛଆଡ଼େ ଅଛନ୍ ମୋର୍ ସିଷ୍ଟର ଆଉଛନ୍। ଆଉ ବି ସାଙ୍ଗମାନେ ଆସମେ କହ, ଆପଣମାନକେ ଦେଖାବି, ଆପଣମାନେ ଦେଖୁଥାଉନ୍। ଦେଖୁନ୍, ଏଟା ଆମର୍ ସାଙ୍ଗମାନେ ଡାକିଛନ୍। ତ ଫ୍ରେଣ୍ଡସ୍, ଦେଖୁନ୍ ତିନେ ମୋର୍ ସାଙ୍ଗମାନେ ଆମକେ ୱେଟ୍ କରିଥିଲେ କହ, ତାପରେ ଆସ୍ଲୁ ବେଲେ ଏଇଟା ସାଙ୍ଗେ ଯାଉଛୁଁ। ଆଉ ଗୁଟେ ସାଙ୍ଗ ବି ଅଛନ୍, ବାକି ସେମାନେ ଆଜକା ନି ଆସି। ଆଉ ଏଇଟା ଯାଉଛୁଁ, ମୁଇଁ ପଛଆଡ଼େ ଥିଲି, ଭିଡ଼ିଓ କରୁଥିଲି। ଏଇଟା ଟୋଟାଲ୍ ଆମେ ଏତ୍କି ଜଣ ଯିସୁଁ। ଆଉ ଏଇଟା ଦେଖ ଆମର୍ ଜଙ୍ଗଲ, ଆମର୍ ଗାଁ ଥି ବହୁତ ଜଙ୍ଗଲ ଅଛେ। ଆଉ ଜଙ୍ଗଲ ରାସ୍ତା ଦେଇକରା ପାର୍ ହେଇକା ପଡ଼୍ସି କହ। ଆଉ ଆମର୍ ଜଙ୍ଗଲ ଲାଗି ଆମର୍ ଗାଁ ଥି ପ୍ରାଇଜ୍ ବି ମିଲିଛେ। ସାଇକେଲ ଥି ଯାଉଛେଁ। ତାପରେ ଏଟା ଜଙ୍ଗଲ ପାର୍ ହେଲୁ, ଆଉ ଏଟା ଯାଉଛୁଁ ସମସ୍ତେ ସାଇକେଲରେ। ଯିବାର୍ ବେଲେ ଉତରେନ୍ ପଡ଼୍ସି କହ, ବେଲେ ଟିକେ ଜଲ୍ଦି ପହଞ୍ଚି ଯିସୁଁ, ବାକି ଆସ୍ବାର୍ ବେଲେ ଚଢ଼େନ୍ ପଡ଼୍ସି। ଆଉ ଆମର୍ ଗାଁନୁ ଆଉ ଗୁଟେ ଗାଁକେ ତ ଟିକେ ହେଲେ ଏନ୍ତା ପିଚୁ ରାସ୍ତା ଅଛି, ଆଉ ସିଆଡ଼େ ତ ଆଉ ଖତରନାକ୍ ରାସ୍ତା ଅଛି। ତ ଏଇଟା ଇମାନେ ପେନ୍ କି କାଣା ଗୁଟେ ଘିନୁଥିଲେ। ଆଉ ଏଇଟା ଦେଖ, ସେ ଖତରନାକ୍ ରାସ୍ତା କେନ୍ତା ଢୁଡ଼ା ଖଲିଆ ଅଛି, ତ ଯିବାର୍ ଲାଗି ଟିକେ କଷ୍ଟ ଲାଗ୍ସି କହ। ଘାଏ ଘାଏ ଟାଙ୍ଗର ପଥର ଗୁରା ହେଲେ ଅଛି। ତ ଦେଖ, ଢୁଡ଼ା ଖଲିଆ କେନ୍ତା ରାସ୍ତା ଅଛି ଯେ କାଁ କରବ କହ, ଯିଏ କାଞ୍ଜି ପଡ଼୍ସି ଯେନ୍ତା ହେଲେ ଆଉ। ତ ଫ୍ରେଣ୍ଡସ୍, ଆମେ ଯାଉଛୁଁ ଦେଖୁନ୍। ତ ହ୍ୟାଲୋ ଫ୍ରେଣ୍ଡସ୍, ଆମେ ଦେଖୁନ୍ ଯାଉଛୁଁ, ଆମେ ବସିଛେଁ, ମୋର୍ ବହିନକେ ବସିଛେଁ ନା, ଆମେ ଯାଉଛୁଁ ଏଖେନ୍ ସାଇକେଲ ଥି। ତ ହ୍ୟାଲୋ ଫ୍ରେଣ୍ଡସ୍, ଫାଇନାଲି ଆମେ ଯେନ୍ କମ୍ପ୍ୟୁଟର ଆସେ ହେନ୍କେ ପହଞ୍ଚି ଯାଇଛୁଁ। ଆଉ ମୁଇଁ ବସିକି ରାନ୍ଧଲି ତାକେ, ଥକା ଲାଗୁଛେ। ଆଉ ଟିକେ ଦୂର ଅଛେ କହ ବୋଲେ ଚଢ଼ନ୍ଟା ହେ ବୋଲେ ଆମେ ଚାଲି ଚାଲି ଯାଉଛୁଁ। ଆଉ ଆପଣମାନକେ ଦେଖାବି ଆମର୍ କମ୍ପ୍ୟୁଟର ସେଣ୍ଟର। ଆଉ ବହୁତ ଥକା ଲାଗୁଛେ, ମୁଇଁ ଥକିଗଲି ପୁରା। ଆଜ୍ଞା, ଗୋଟେ ଅଛି ଜଗନ୍ନାଥ ମନ୍ଦିର। ଜଗନ୍ନାଥ ମନ୍ଦିର ଅଛି ନା, ଆପଣମାନେ ବି ଦର୍ଶନ କରି ପକାଉନ୍। ଏଟା ହଉଛି ଜଗନ୍ନାଥ ମନ୍ଦିର, ତାଙ୍କର ଗେଟ୍। ସିଂହ ଦୁଇଟା ବାହାରେ ଅଛନ୍। ଆଉ ଇନେ ମଣ୍ଡପ ଆଜ୍ଞା କୀର୍ତ୍ତନ ଫିର୍ତ୍ତନ କାଁ ମାନେ କରସନ୍। ଆଉ ସେଇଟା ଗୋଟେ ଦେଖୁଥିବେ, ସେଟା କମ୍ପ୍ୟୁଟର କ୍ଲାସ୍। ଆଉ ମୋର୍ ସାଙ୍ଗମାନେ ଏକ୍ଲା ଏକ୍ଲା ଆସିଥିଲେ ବେଲେ ସେମାନେ ପହଞ୍ଚି ଯାଇଥିଲେ, ବାକି ଆମେ ଗୁଟେ ସାଇକେଲ ଥି ଡବଲ୍ ଆସୁଁ, ଫିର୍ ଠିକ୍ ସେ ରାସ୍ତା ଭଲ୍ ନା, ହେଥିର୍ଲାଗି ଆଉ ଟିକେ ଦୂର ଅଛି କହ ବୋଲେ ଚାଲି ଚାଲି ଯାଉଛୁଁ। ଥକା ଲାଗିଗଲା ଆଉ ଚଢ଼େନ୍ ବି ଥିଲା, ସେଥିର୍ଲାଗି ଆମେ ଚାଲି ଚାଲି ଯାଉଛୁଁ। ଆଉ ଟିକେ ଦୂର ଅଛି। ଏଇଟା ଦେଖ, ମୋର୍ ସିଷ୍ଟର ସାଇକେଲ ଚଲଉଛେ, ମୁଇଁ ତାକେ ବସେଇକରି ଆନଲି, ତାକେ ଟିକେ ଆଜ୍ ଭଲ୍ ନାଇଁ ଲାଗ୍ବା ତ ହେଥିର୍ଲାଗି। ଆଉ ପ୍ରଥମେ ପହଞ୍ଚି ଯାଇଛୁଁ ଆମେ ଯେନ୍ ଗଲି ଥି କମ୍ପ୍ୟୁଟର କ୍ଲାସ୍ ଆଏସୁଁ। ଆପଣମାନକେ ବ୍ୟାକ୍ କ୍ୟାମେରା ଟିକେ ଦେଖୁଛୁଁ ମୁଇଁ। ହଁ, ତ ଫ୍ରେଣ୍ଡସ୍, ଦେଖୁନ୍ ଇଟା, ଆଉ ଆମେ ଇ ଗଲିରେ ଆମର୍ କମ୍ପ୍ୟୁଟର ସେଣ୍ଟର ଅଛି, ତ ଇଟା ଆମେ ଯାଉଛୁଁ, ଆଉ ଟିକେ ଦୂର ଅଛି। ଆଉ ଏଇଟା ଦେଖ, ଆଉ ସାଙ୍ଗମାନେ ବି ଆଇଛନ୍ ଏଟା ସାଇକେଲ ତ, ଏନେ ସାଇକେଲ ଅଛେ। ଆଉ ଏଇଟା ହଉଛେ ଆମର୍ କମ୍ପ୍ୟୁଟର ସେଣ୍ଟର। ଆଉ ଏଟା ଏନେ ଚପଲ ରଖବାର୍ ଜାଗା ହେ। ଆଉ ଦେଖ, ଢୁକି ଗଲୁ। ଏନେ ଆମର୍ ସାର୍ ପଢ଼ାସନ୍, ଏନେ ଆମକେ କାଁ କାଣା। ଆଉ ବେଶୀ ବଡ଼ଟା ନୁହେଁ କହ, ରୁମ୍ଟା ଛୋଟ୍ ଅଛି। ଆଉ ହେନ୍ତା ତ ଆମର୍ ଗାଁରେ ବେଶୀ ଜଣ ବି ହେନ୍ତା ନି କରନ୍। ତ ଏଇଟା ସିଆଡ଼େ ଆମର୍ ସାର୍ ସେ ପାଖେ ବସିଛନ୍ ସେନେ, ଆଉ ଏଇଟା ଆମର୍ ସାଙ୍ଗମାନେ ବି ବସିଛନ୍ ସମସ୍ତେ। ଆଉ ଏଇଟା ଦେଖୁନ୍, କମ୍ପ୍ୟୁଟର କରୁଥିଲୁ। ଏଇଟା କମ୍ପ୍ୟୁଟର କରି କୁରା କିରା ସରେଇଦେଲୁ କହ। ଆଉ ତାପରେ ଚାଲୁଛୁଁ। ଆଉ ରାସ୍ତା ଦେଖ କେନ୍ତା ଅଛେ ଯେ ମୁଇଁ କହୁଥିଲି ଯେ। ଆଉ ଇଟା ପଲଉଛୁଁ ଏଖେନ୍ କମ୍ପ୍ୟୁଟର କାଣା କାମ୍ କୁମା ସବୁ ସରିକରା। ଆଉ ତାପରେ ଇଆଡ଼େ ଗୁଟେ ଅଛି, ମୋର୍ ଦାଦାର ନେଟ୍ ପାର୍ଲର ଦୁକାନ ଗୁଟେ ଅଛି ଯେ, ବାକି ତାମାନେ ଆଜକା ନି ଆସିଥାଇ। ଆଉ ଇ କମ୍ପ୍ଲେକ୍ସ ଟିକେ ଅଛି ଗୁଟେ, ସେ କାଗଜ ପତର ଛପାଲା ହେଲା ଲେକିନ୍ ଦିଶବାର୍ କାଏଁ, ହେଟା ତାର୍ ଦୁକାନ ହେ ଯେ ଆଜକା ନି ଖୁଲି କହ। ଆଉ ଇନେ ମାର୍କେଟ ବସ୍ସି, ବଜାର ବସ୍ସି ବୁଧବାର ଦିନେ, ବାକି ଆଜକା ନି ବସ୍ସି। ଆଉ ଆମେ ଇନେକେ ଯାଉଛୁଁ ଗୁପଚୁପ୍ ଖାଇ, କାଏଁଯେ ଗୁପଚୁପ୍ ଠେଲା ଅଛେ ତ ହେନେ ଆମେ ଗୁପଚୁପ୍ ଖାଇମୁ। ଆଉ ଦେଖୁନ୍ ଇଟା ଆମେ ଯାଉଛୁଁ, ସେ ଗୁପଚୁପ୍ ଠେଲା ହେ, ଆଉ ଇନେ ଉତରନୁ। ଆଉ ଇନେ ଆମେ ଗୁପଚୁପ୍ ଖାଇମୁ। ସିଆଡ଼େ ତାରିଣୀ ମନ୍ଦିର ଗୁଟେ ଅଛି। ଇଟା ଦେଖ। ଇଟା କାହାର କାହାର ଲାଗି ପ୍ୟାକିଂ ସବୁ କରୁଛନ୍। ଆଉ ଏନେ ଗୁପଚୁପ୍ ବନା ହଉଛି। ଆଉ ଗୁପଚୁପ୍ ଖାଇ ଖୁଆ ସାରଲା ବାଦ୍ ଇନେ ସିଙ୍ଗଡ଼ା ଦୁକାନ, ସିଙ୍ଗଡ଼ା ବରା ଦୁକାନକେ ଆଇଲୁ। ଆମେ ସିଙ୍ଗଡ଼ା ମାନେ ଘରେ ଆନବାର୍ ଲାଗି କହ। ଆଉ ତାପରେ ଇଟା ଫିର୍ ସେ ପଲେଇ ଆଉଛୁଁ ଘର୍। ଆଉ ଦେଖ, ଆମର୍ ଗାଁ ଥି ବହୁତ ହି ଜଙ୍ଗଲ ଅଛେ। ଆଉ ଆଇବାର୍ ବେଲେ ସୁସ୍ତା ସୁସ୍ତା ଆଏସୁଁ କହ, ଯିବାର୍ ବେଲେ ବହୁତ ସ୍ପିଡ୍ ଯିସୁଁ, ଲେଟ୍ ହେଇଯିସି ବେଲେ। ଆଉ ଆମର୍ ଗାଁର ଜଙ୍ଗଲ ଲାଗି ଆମର୍ ଗାଁ ଥି ପ୍ରାୟ ଛେଲି ପାଇଛନ୍ ଆମର୍ ଗାଁର ଲୋକରା। ଆଉ ମାନେ ବହୁତ ଜଙ୍ଗଲ ଅଛେ, ଆଉ ଏତ୍କି ଜଙ୍ଗଲ ଅଛେ କି ସେଥିର୍ଲାଗି ଗାଁର ଲୋକରା ବି ଜୁଗସନ୍। ଆଉ ଆମର୍ ଗାଁରେ ଫରେଷ୍ଟ ଅଫିସ୍ ବି ଗୁଟେ ଖୋଲା ହେବା ପରେ। ତ ଭିଡିଓ ଏଠାନେ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ ଯେନ୍ତା ହେଲେ।